Hello guys, welcome back to another moto vlog. ତ ଇଟା ଭ୍ଲଗ୍ ଛାଡୁଥିଲି ବି ତ ମୋଟୋ ଭ୍ଲଗ୍ ହେଇଯାଉଛେ, ମୋଟୋ ଭ୍ଲଗର୍ ହେଇଗଲି ବେଲେ ବୁଲି ଯାଉଛେଁ ତ ମୋଟୋ ଭ୍ଲଗ୍ ହେଥିର୍ ଲାଗି କହିଦଉଛେଁ। ତ ମୁଖିଗୁଡ଼ା ହେଲୋ ପଏଣ୍ଟ ବୁଲି ଯାଉଛୁଁ। ଦେଖି ପାରୁଥିବ ବାଇକ୍ ଫୁଲ୍ ସ୍ପିଡ୍, ଭାଇ ଦାଦା ହାଏ କରୁଛନ୍। ଫ୍ରେଣ୍ଡସ୍, ଏବେ ରାଇଡ୍‌ର ମଜା ଟିକେ ନିଅ। ଯେତେବେଲେ ଗାଡ଼ି ଏନେ ପୁରା ଚିପକି ମରିଯିବା ଡର। ଯଦି ସ୍ଲୋ ନାଇଁ ହେଲା, ନାଇଁ, ଉଡ଼ିଯିବା। ହଁ, ମାନେ ପୁରା ଉଡ଼ି ଯିବା। रेस स्टार्ट बोलते गाइस। ପାୱାର ବ୍ୟାଙ୍କ ଗୋଟେ ମୁନାନ ଧରା ଯାଇଥିଲା, ସେଟା ପଡ଼ିଗଲା, ଯେନ୍ତା ଗ୍ୟାସ୍ ବାହାରିଲା ତ ବୋଇଲେ ସେ ଧୂଆଁ ବାହାରିଲା ତ ଫିକି ଦିନୁ ବାଟେ। ଆମର୍ ରାଇଡର୍ ଦୁଇଟା ତ ସ୍ଲୋ ନେବାର୍ ନାଁ ନାଇଁ ନେବାର୍, ଲାଲ୍ ବତି ଜଲି ଯାଉଛେ ଆମର୍ ଗାଡ଼ିଟା। ଫୋକସ୍ ନାଇଁ ପଡ଼ୁଛେ କ୍ୟାମେରାର, ହେତେ ଯେନ୍ତା ସ୍ପିଡ୍ ଯାଉଛୁଁ ଯେ। ତ ବାଇକ୍ ସ୍ଲୋ କରାଗଲା ବେଲେ ବେଶୀ ବାଇକ୍ କେ ଦହଡ଼ାବାଟା ଭଲ୍ ନାଇଁ ସେ। ଆମେ ବୁଲି ଯାଉଛୁଁ ଛଅ ଜଣ, ଅଜୟ ଦା, ମୁନା ଦା, ଆରୁ ନିଖିଲ ଦା, ରାଜା, ମୁଇଁ, ଆଉ ଗୁଟେ ଦାର ନାଁ ନାଇଁ ଜାନେ। ତ ଆମେ ପହଞ୍ଚି ଗଲୁ। ଏଟା କାଣା, ଫୁର୍ଲି ଝରନ୍। ଆଇଛେ ନାଇଁ ନକେ ବି ଗୁଟେ ଥର ଭ୍ଲଗ୍ ଦେଖିଥିବ, ଯେନ୍ ମାନେ ପୁରୁଣା ଲୋକ୍ ସେମାନେ ଦେଖିଥିବ। ଦୂର୍ ନ ଦେଖି ପାରୁଥିବ, ଘର୍ ମାନେ ଅଛେ। ଏତିକି ଜଙ୍ଗଲ କିଏ ମାନେ ରହୁଛନ୍ ଯେ। ରାସ୍ତା ମାନେ ପୁରା ମସ୍ତ ଅଛେ, ଜଙ୍ଗଲ ମାନେ, ଗଛ୍ ମାନେ ବଡ଼ ବଡ଼ ମସ୍ତ ଦିଶୁଛେ ପୁରା। ଆସିକରି ଗୁଟେ ବାର ଦେଖବ। ଏବେ ଡୁଏଲ୍ ଭିଡ଼ିଓ ଟିକେ ଅନ୍ କରାଯାଇଛେ, ଆଗ ପଛ କ୍ୟାମେରା ଅନ୍ କରାଯାଇଛେ, ଆଗାଡ଼େ ବି ଜାନି ହେବା, ପଛଆଡ଼େ ବି ଜାନି ହେବା। ସୁନସାନ ରାସ୍ତା, ବାକି ଦେଖି ଚାହିଁ କିନା, ବାଘ ଭାଲୁ ତ ଥିବେ ନାଇଁ ଥିବେ ନାଇଁ ଜାନେ, ବାକି ହାତୀର ସିମ୍ବଲ ମାନେ ଗୋଟେ ଗୋଟେ ଦେଇଛନ୍, ଦେଖି ଚାହିଁ କରି ଆସବ। ଟର୍ନିଂ ମାନେ ଅଛେ, ଭଲ୍ ଲାଗୁଛେ। ଦେଖି ପାରୁଥିବ, ହାତୀ ସିମ୍ବଲ ଲାଗିଛେ ପାଖେ। ହର୍ନ ମାରି ମାରି ଲୋକ୍ ଜାଣୁଛନ୍। ଗାଏସ୍, ଭିଡିଓ ବେଶୀ ଲମ୍ବା ହେଇଯିବା ଆଉ ଭଏସ୍‌ର ବେଲେ ଗାଡ଼ି ସ୍ପିଡ୍ ଅଛେ ତ ସେଥିର୍ ଲାଗି ଭଏସ୍‌ର ନାଇଁ ଦେଇ ପାରଲି, ହେନ୍ତା ସୁଟିଂ କରିଦେଲି, ଏଇଟା ଭଏସ୍ ଓଭର୍ କରିଛେଁ। ଭିଡିଓ ଯଦି ଭଲ୍ ଲାଗଲା ବେଲେ ଲାଇକ୍, ସବସ୍କ୍ରାଇବ୍ କରିଦେବ। Part 2 next video.